ଫ୍ରେଣ୍ଡସ୍, ନମସ୍କାର, ଜୟ ମା ପାଟଣେଶ୍ୱରୀ। ମୁଇଁ ସୁପ୍ରିୟା ଆପଣଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସୁପ୍ରିୟା ପ୍ରଭୁ ସମ୍ବଲପୁରୀ ବ୍ଲଗ୍‌ରେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଏଇଟା ଦେଖୁନ୍, ଆମେ ବାହାରି ଗଲୁନ, ଗୁଟେ ଜାଗାକେ ଯିବାର ଅଛେ। ତ ଚାଲୁନ୍, ମୁଇଁ ଗଲା ପରେ ଦେଖଉଛେଁ। Hello friends, good morning. ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଏଇଟା ହଉଛେ ଶନିବାର ଦିନର୍ ଭିଡ଼ିଓ ଏ, ଆଉ ଏଇଟା ମୁଇଁ ମଙ୍ଗଳବାର ଦିନ ପୋଷ୍ଟ କରୁଛେଁ। ଆଉ ଏଇଟା ମୁଇଁ ସକାଳ ଟାଇମ୍‌ରେ ଭଏସ୍ ଓଭର୍ ଦଉଥିଲି, ତ ହେଥିର୍ ଲାଗି ଗୁଡ୍ ମର୍ଣ୍ଣିଂ କହିଦେଲି। ଆଉ ଆଜି ହଉଛି ମାର୍ଚ୍ଚ 8 ତାରିଖ, ଆଜି ଓମେନ୍ସ ଡେ। ତ happy Women's Day to all. ଦେଖୁନ୍, ଇଟା ଆମର୍ ଗାଁର ବ୍ରିଜ୍, ସାଲେଭଟାର ଚଣ୍ଡୀ ମନ୍ଦିରନୁ ଚେରୁପାଲିର ସେ ଫାଷ୍ଟ ତକ ଅଛେ। ଇଟା ବହୁତ ଲମ୍ବା ବ୍ରିଜ୍ ଏ। ତ ମୁଇଁ ଭାବଲି ଆମର୍ ବ୍ରିଜ୍‌ର ଟିକେ ସୁଟିଂ କରିଦେସି ବୋଲି। ଠିକ୍ ଅଛେ, ଆମେ ଇଟା ଯାଉଛୁଁ, ମାଇଁ ଘରକେ ଯାଉଛୁଁ ଗଧାପାଲି। କେନ୍ ମାଇଁ କାଣା ଯେ ଚାଲୁନ୍ ମୁଇଁ ଆଗକେ ବତାମି, ଏବେକା ନି ବତେ, ଭିଡ଼ିଓକେ ଦେଖୁନ୍ ଆପଣମାନେ। ଦେଖୁନ୍, ଏଟା ଆମେ ଡୁଙ୍ଗରିପାଲିକେ ପହଞ୍ଚି ଗଲୁନ। ଆଉ ହେନ ତାପରେ ମୋବାଇଲରେ ଗ୍ଲାସ୍ ଗାର୍ଡ଼ ଆଉ ମୋବାଇଲ କଭର୍ କାଣା ଆନି ଯାଇଥିଲେ, ତ ଆମେ ଏଟା ନ ଅଟକିଥିଲୁ। ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଏଟା ଆମେ ଘରୁ ବାହାରି କରି ଆସିକରି ଡୁଙ୍ଗରିପାଲିନେ ଅଛୁଁ। ଆଉ ସମସ୍ତେ ତାର୍ ମାନେ ଯାଇଛନ୍, ସମସ୍ତେ ବୋଇଲେ ନିଜେ ଯାଇଛନ୍ ମିଠା ଘିନି। ଆଉ ଏଟା ମୁଇଁ ବସିଛେଁ ଗାଡ଼ିରେ, ଏକଲା ବସିଛେଁ। କାଁ କର୍ମା, ମତେ ଛାଡ଼ିକିନା ପଲେଇ ଯାଇଛନ୍। ବହୁତ୍ ସାଉଣ୍ଡ ହଉଛେ ନା, ତ ମୁଇଁ ମାନେ ଯେନ୍‌କେ ଯାଉଛୁଁ, ସେନ୍‌କେ ପହଞ୍ଚିଲା ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ ଦେଖଉଛେ ମୋର୍ ନୂଆ ମୋବାଇଲ କଭର୍। ଦେଖୁନ୍ କେନ୍ତା ହେଇଛେ, ବତାବେ। ରହୁନ୍, ବ୍ୟାକ୍ କ୍ୟାମେରା କରିକିନା ଦେଖେଇବି। ମୋର୍ ମୋବାଇଲ କଭର୍ କେନ୍ତା ଦିଶୁଛେ, କମେଣ୍ଟ କରିକିରି ବତାବେ। ମତେ ତ ବହୁତ ଭଲ୍ ଲାଗଲା। ଆଉ ଏଟା ଦେଖୁନ୍, ମାମୁଁ ଏ, ଭଟି ଗାଁର ମାମୁଁ ଏ। ତ ମାମୁଁ ଯେନ୍ ମାଇଁକେ ମ୍ୟାରେଜ୍ କରବେ, ତାଙ୍କ ଘରକେ ଏଟା ଯାଉଛୁଁ ଆମେ। ଆର୍ କାଏଁଥି ଲାଗି ଯାଉଛୁଁ ଯେ ବି ଆଗକେ ଦେଖୁନ୍ ଥିବା ଯେ ଭିଡ଼ିଓରେ ଦେଖାମି ଆପଣମାନଙ୍କୁ। ତ ମାମୁଁ ଇନୁ ତାଙ୍କର୍ ଗାଁ ପଲାଲେ, ଆଉ ଆମେ ମାଇଁ ଘରକେ ଗଲୁ। ତ ମାଇଁ ଘରକେ ଗଲା ବାଟେ ଏଟା ଦେଖୁନ୍, ଜମି ମାନେ ଥିଲା, ବହୁତଟେ ଚାଷ୍ ବି କରିଥିଲେ, ଧାନ୍ ଚାଷ୍ ମାନେ। ଆଉ କେନ୍ତା ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଅଛେ ଦେଖୁନ୍। ଆଉ ହେଟା କେନାଲ୍ ସାଇଡ୍ ଏ କିନି ବୋଇଲେ ଡାଲୁଆ ଚାଷ୍ ବି କରସନ୍ ବୋଧେ। ତ ବହୁତ ବଢ଼ିଆ ଲାଗୁଥିଲା ଦେଖବାର୍ ଲାଗି। ତାଙ୍କର୍ ଗାଁ ପାଖ୍‌କେ ଆମେ ପଲେଇ ଆସ୍ଲୁନ। ଆଉ ହେନ କିନି ବହୁତଟେ ତାର୍ ମାନେ ଏଇଟା ହେଇଥିଲା ବୋଲେ ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ଏଇଟା ଦେଖୁନ୍, ଆମେ ମାଇଁ ଘରକେ ପହଞ୍ଚି ଗଲୁନ। ମାଇଁ ଘରେ କିନି କୁନୁନ୍ ବାବୁଟେ ଥିଲା, କେନ୍ତା ମଜା କରୁଥିଲା। ମୁଇଁ ତାକେ ଭାଇ କହେମି, ବୋଇଲେ ମାଇଁର ତାଙ୍କ ଦାଦାର ପୁଅ ଏ। ଆପଣମାନେ ଜାନିଥିବେ ସ୍ୱପ୍ନାରାଣୀ ଯୋଶୀ ଯେନ୍ ଗୀତ ଗୁତା ଗାଏସନ୍, ତ ତାଙ୍କର୍ ଘରକେ ଇଟା ଯାଇଥିଲୁ। ତାଙ୍କର୍ ନନ୍ଦ ଇଟା। ଦେଖୁନ୍, ମାଇଁ ଲାଜେଇ ହେଇଥିଲେ, ମୁଇଁ କହୁଥିଲି କି ମାମୁଁ କହିଛନ୍ ଆଉ ଯେ ତମର୍ ଭିଡ଼ିଓ ବନାବାର୍ ଲାଗି ବୋଲିକରି ଭିଡ଼ିଓ ବନଉଛେଁ କହିଲି ଯେ ଲାଜ ନାଇଁ ଭାଞ୍ଜୁ, ନି ବନ, ମତେ ଲାଜ ଲାଗୁଛେ ବଲ। ଫିର୍ ବି ଟିକେ ଟିକେ ବନେଇ ଦେଇଛେଁ, ବେଶୀ ନି ବନେଇ ଏଇଟା। ଆଉ ଇଟା ଦେଖୁନ୍, ସେ ବାବୁ ଏ, କାହାକେ ବି ଅକଲିଆ ନି ଦେଖୁଥାଇ। ଇଟା ଦେଖୁନ୍, ତାଙ୍କର୍ ନେ ପାଇ ହେଇଛେ। ଆଉ କେନ୍ତା ମଜା କରୁଥିଲା ପୁରା ତାର୍ ସାଙ୍ଗେ, ତାର୍ ମାନେ ପାଇ କରବାର୍ ଲାଗି ଭରା ଦେଲା। ଆଗକେ ଦେଖୁନ୍ କେନ୍ତା ମଜା କରୁଛେ ଯେ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଦାଦା, ଦାଦା, ଦାଦା। ହେଦେ, ହେଦେ। କିଏ? କିଏ? କିଏ ବାବୁ? କିଏ? କାଣା ହୋ? ସୁଟିଂ କରିଦେଇଥ, ମାମୁଁକେ ଦେ। କିଏ? କିଏ ଏଇଟା? ଦାଦା, ହାଏ, ଦାଦା, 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 ଏଇଟା ଦାଦା ଏ। ଯିମା କେଁ? ବୁଲି ଯିମା? ବୁଲି ଯିମା ବାବୁ? ବାବୁ। ଏଇଟା ଦେଖୁନ୍ ବାବୁ କେନ୍ତା ଅଙ୍ଗୁର ଖାଉଛେ ଆଉ କେନ୍ତା କରୁଛେ ମୁହଁକେ ଯେ। ଦେଖୁନ୍ ତାର ଏକ୍ସପ୍ରେସନ୍ ଟିକେ, କେନ୍ତା ମଜା ମଜା କରୁଛେ ଯେ। ବାବୁ, ସେଲଫି। ହଁ, ସେଲଫି। ସେଲଫି ବୋଲେ ଜାନଲା ନ କେଁ? ବୁଆ, ତୁଇ ସେଲଫି ବୋଲେ ଜାନଛୁ? ମୋବାଇଲ କେନ୍ତା ଡାଇରେକ୍ଟ ଦେଖୁଥିସି ନା, କ୍ୟାମେରା। ଏବେ ଆସୁଛି। ଏଟା ଦେଖୁନ୍ ବାବୁ ନାଚୁଛେ। କେତେବେଲେ ବି ତାର୍ ମାନେ ଟିକେ ଠିଆ କରିଦେଲେ କି ନି, ଫିର୍ ଉଠକି ଦଉଛେ ଯେ କେତେଟେ ତାକେ ମଜା ଲାଗୁଛେ କେନ୍ସି। ଦେଖୁନ୍ କେନ୍ତା ମଜା ମଜା କରୁଛେ ଯେ। ଭିଡିଓକେ ଏନ୍ଜୟ କରୁନ୍ ଆପଣମାନେ। କିଏ ଏଇଟା? ହେଲା? କେତେ? ଦେଖ, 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 ଦେଖ। ହେତେ ନ ଥାଉ। ଥାଉ ନା, ହେତେ ନ। ହେତେ ନାଇଁ, ଆଉ ନାଇଁ। ଆଉ ନାଇଁ। ହେଲା, ହେତେ ନ, ଆଉ ନାଇଁ। ନାଇଁ। ଇଆଡ଼େ ଦେ, ଇଆଡ଼େ ଦେ, ମୋବାଇଲ ଦେଖୁଛି। ହେଲା, ନାଚୁତା ଏବେକା। ବୁଝିପାରବ କି ନି? ଠିଆ ହୁଅ ତ। ବାବୁ, ବାବୁ, ବାବୁ। ଟାଟା, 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 ଟାଟା। ଏକ୍ଚୁଆଲି ଆମେ ଇଟା ମାଇକେ ମୋବାଇଲ୍ ନେଇ ଦେଇଥିଲୁ। ମାମୁଁ କହିଲେ କି ତମେ ଯ, ଦେଇକିରି ପଲେଇ ଆସ୍ବ ବୋଇଲେ ଆମେ ଦୁଇ ଜଣ ଯାଇଥିଲୁ ଆଉ ଦେଇକିରି ଆଇଲୁ ଆଉ ଭଲ୍ ଲାଗଲା, ବହୁତ୍ ମଜା ଲାଗଲା, ଯାଇକରି ବହୁତ୍ ହି ଖୁସି ଲାଗଲା। ଆଉ ଇଟା ଦେଖୁନ୍, ଆମେ ବାହାରୁଛୁଁ ନ ଆସ୍ବାର୍ ଲାଗି। ଆମେ ବେଶୀ ବେଲ୍ ତ ନାଇଁ ହେନ୍ତା, ଆମେ 4, 4:30 ବଜେ ଗଲୁ, 5:30 ବଜେ ପଲେଇ ଆସ୍ଲୁ, ଅଧା ଘଣ୍ଟେ ବାଗି ରହେଲୁ। ବାବୁ କେନ୍ତା କରୁଛେ ଦେଖୁନ୍, ନିକେ ଆସ୍ବାର୍ ଲାଗି କେନ୍ତା ହଉଛେ ଯେ। ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗ୍ବା ତାହେଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ମୋର୍ ଚ୍ୟାନେଲ୍ରେ ଯିଏ ବି ନୂଆ ଥିବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରବେ, ଯେନ୍ତା କି ମୋର୍ ଭିଡିଓର ପହଲା ନୋଟିଫିକେସନ୍ ଆପଣମାନଙ୍କ ନିକେ ପହଞ୍ଚିବା। ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ମୋର୍ ଭିଡିଓକେ ଏଣ୍ଡ କରୁଛେଁ। ଫିର୍ ଦେଖା ହେମା ଗୁଟେ ନୂଆ ବ୍ଲଗ୍ରେ। ରହୁଛେଁ। ଆପଣମାନେ ଭିଡିଓକେ ଏନ୍ଜୟ କରୁନ୍।